ହ୍ୟାଲୋ ଫ୍ରେଣ୍ଡ, ନମସ୍କାର। ଦେଖୁନ୍ ଫ୍ରେଣ୍ଡ ମାନେ, ଆମେ ମାଚିସ୍ ୟୁଜ୍ କରସୁଁ ଜାଲବାର୍ ଲାଗି, ଚୁହ୍ଲା ହଉ କି ପୂଜା ପାଠ୍ କରବାର୍ ଲାଗି, ତ ଏନ୍ତା ଖାଲି ରହିଯାଏସି। ତ ଦେଖୁନ୍, ଏନ୍ତା ଖାଲି ହେଇଗଲେ ଆମେ କାଣା କର୍ମା? ଏଇଟା ଦେଖୁନ୍ ଫ୍ରେଣ୍ଡ ମାନେ, ଏନ୍ତା ଟିକେ ଟିକେ ଜଷ୍ଟ ଏନ୍ତା ଜାକି ଦେବେ ଆଉ ରୋଲ୍ ଭଲିଆ ବନାବେ। ତ ଦେଖୁନ୍, ଏଇଟା ଦୁଇଟା ମାଚିସ୍‌କେ ମୁଇଁ ଏନ୍ତା ରୋଲ୍ ଭଲିଆ କରିଦେଇଛେଁ ଆଉ ବକ୍ସକେ ବାହାର୍ କରିଦେଇଥିଲି। ତ ସେ ବକ୍ସକେ ବି ଆମେ ୟୁଜ୍ କର୍ମା। ଆଉ ଏଇଟା ଦେଖୁନ୍, କାର୍ଡବୋର୍ଡ ଗୁଟେ ନେଇଯାଇଛେଁ, ଏନ୍ତା ଛୋଟ୍ ଟୁକଡ଼ାଟେ। ଆଉ ଇଥିକା ଆମେ କଲର୍ ପେପର୍ ଏଡ୍ କର୍ମା। ତ ଆପଣମାନେ ଇଟାକେ କଲର୍ ଦେଇକରି ବି ୟୁଜ୍ କରିପାରବେ। ତ ମୁଇଁ ଇଟା କଲର୍ ପେପର୍ ଇଥିକା ଲଗାବାର୍ ଲାଗି ଏନ୍ତା ଅଠା ଟିକେ ଦେଇଦେଲି। ଆଉ ଇଟା କଲର୍ ପେପର୍‌କେ ଦେଖୁନ୍, ଆମର୍ ଯେନ୍ କାର୍ଡବୋର୍ଡଟା ଅଛେ, ସେଟାକେ ପୁରା କଭର୍ କରିଦେମା କଲର୍ ପେପର୍ ଥି। ତ ଦେଖୁନ୍, ଗୁଟେ ସାଇଡ୍ ଆଡ଼େ ଏଟା ଲଗାଲି, ତାର୍ ପରେ ଆଉ ଗୁଟେ ସାଇଡ୍ ଆଡ଼େ ବି ଏନ୍ତା ଅଠା ଟିକେ ଦେଇ ଦଉଛେଁ। ଆଉ ଇଆଡ଼େ ବି ଆମେ ଏନ୍ତା ଲଗେଇଦେମା। ଆଉ ଏଟାକେ ବି ଏନ୍ତା ହିସାବେ ଆମେ ମୁଡ଼ିଦେମା। ତ ଇଟା ବି ଏନ୍ତା ଦେଇଦେମା ଅଠା ଟିକେ। ତ ଏନ୍ତା ଛୁଟିଆ ଛୁଟିଆ ଆଇଡ଼ିଆମାନ ବହୁତ ହି ଆମର୍ ୟୁଜଫୁଲରେ ଆଏସି, ବହୁତ ହି ଭଲ୍ କାମରେ ଆଏସି। କାର୍ଡବୋର୍ଡକେ ତ ଆମେ କଲର୍ ପେପର୍‌ରେ କଭର୍ କରିଦେଲା। ତାର୍ ପରେ ଆମେ କାଣା କର୍ମା, ଯେନ୍ ମାଚିସ୍‌କେ ଆମେ ରୋଲ୍ ବନେଇଥିଲା, ସେଟାକେ ବି କଭର୍ କରବାର୍ ଲାଗି ଏନ୍ତା ଗିଫ୍ଟ ପେପର୍‌ଟେ ନେଇଯିବେ। ଆଉ ଆପଣଙ୍କର୍ ପାଖେ ୱାଲ୍ ପେପର୍ ଥିଲେ ବି ୱାଲ୍ ପେପର୍ ନେବେ, କଲର୍ ପେପର୍ ଦେଲେ ବି ବଢ଼ିଆ ଦିଶ୍‌ସି। ତ ଏଟା ମୋର୍ ପାଖେ ଗିଫ୍ଟ ପେପର୍ ଥିଲା, ତ ମୁଇଁ ସେଟାକେ ୟୁଜ୍ କରୁଛେଁ। ଆଉ ଏଟା ଅଠା ଟିକେ ଦେଇଦେମା ଆଉ ଆମର୍ ମାଚିସ୍‌ର ରୋଲ୍‌କେ ଏନ୍ତା କଭର୍ କରିଦେମା। ତ ଦେଖୁନ୍, ଏନ୍ତା ହିସାବେ ଅଠା ଦେଇକରି ଏଟାକେ ଲଗେଇଦେବେ। ଆଉ ଯେନ୍ଟା ସାଇଡ୍ ସାଇଡ୍ ଆଡ଼େ ଅଛେ, ସେଟାକେ ବି ଅଠା ଟିକେ ଦେଇକରି ଏନ୍ତା ମୁଡ଼ିଦେମା। ତ ଦେଖୁନ୍, ଏନ୍ତା ଅଠା ଟିକେ ଦେଇଦେଲି, ତାର୍ ପରେ ଏଟାକେ ମୁଡ଼ିଦେଲି। ତ ଦୁହି ସାଇଡ୍‌ରେ ଏନ୍ତା ହିସାବେ ମୁଡ଼ିଦେବେ। ତ ଏଟା ଆମର୍ ଗୁଟେ ରୋଲ୍‌ଟେ ବନଲା। ଦେଖୁନ୍, ଦୁହିଟାକେ ଏନ୍ତା ହିସାବେ ଗିଫ୍ଟ ପେପର୍‌କେ ଲଗେଇଦେଲେ। ତାର୍ ପରେ ଆମେ ଅଠା ଟିକେ ନେଇଯିମା, ଏନ୍ତା ତଲ୍ ସାଇଡ୍ ଆଡ଼େ ଲଗେଇଦେମା। ଆଉ ଦେଖୁନ୍, ଆମର୍ ସେ କାର୍ଡବୋର୍ଡରେ ଏନ୍ତା ରଖିଦେମା। ତ ଦେଖୁନ୍, ଆଉ ଗୁଟେଟାକେ ବି ଏନ୍ତା ଅଠା ଦେଇଦେବେ ଆଉ ଏଟାକେ ବି ଏନ୍ତା ସାଇଡ୍ ଆଡ଼େ ଏଟାକେ ଲଗେଇଦେମା। ତ ଦେଖୁନ୍, ଏଟା କାଣା ୟୁଜ୍ କର୍ମା। ତ ଏନ୍ତା ଆମର୍ ପାଖେ ତ ଫ୍ଲାୱାର୍ ଥିସି, ତ ଫ୍ଲାୱାର୍‌କେ ଏନ୍ତା ଦେଇଦେମା ତାର୍ ଉପରେ ଏକା। ଆଉ ଏଟା ଗୁଟେ ଆମର୍ ଡେକୋରେଟ୍ ଭଲିଆ କାମ୍ ଦେବା। ଆମେ ଯେନ୍ ଜାଗାରେ ବି ଡେକୋରେଟ୍ କଲେ ବି ବହୁତ ହି ସୁନ୍ଦର୍ ଦେଖାଯିବା। ତ ଦେଖୁନ୍, କେତେ ସୁନ୍ଦର୍ ବି ଦେଖାଯାଉଛେ। ତାର୍ ପରେ ଦେଖୁନ୍, ନେକ୍ସଟ ଆଇଡ଼ିଆ କାଣା ଅଛେ। ତ ଏଇଟା ଦେଖୁନ୍, ମୁଇଁ ଚୁଡ଼ି ଡବା ଗୁଟେ ନେଇଯାଇଛେଁ। ଆଉ ଚୁଡ଼ି ଡବାରେ ଆମର୍ ମାଚିସ୍‌ର ଯେନ୍ ଖୁଟି ଥିସି, ସେଟାକେ ସବୁ ଏନ୍ତା ଭିତରେ ଏକା ଭରିଦେଲି। ଆଉ ତାର୍ ପରେ ଯେନ୍ଥିକି ଆମେ ଜାଲସୁଁ, ଏଟା ଆପଣମାନେ କାଣା କହେସନ୍ ଯେ, ଏଟା ବାରୁଦ୍ ଭଲିଆ କାମ୍ କରସି। ତ ଇ ଜିନିଷ୍‌କେ ଆମେ କାଟିଦେମା ଆଉ ଅଲଗ୍ କରିଦେମା। ତ ଦେଖୁନ୍, ଏଟାକେ ଏନ୍ତା କାଟିଦେଲି। ଆଉ କାଣା କର୍ମା, ଚୁଡ଼ି ଡବାର ଉପର୍ ସାଇଡ୍ ଆଡ଼େ ଏନ୍ତା ଅଠା ଟିକେ ଲଗେଇଦେମା। ତ ମୋର୍ କାଏଲ୍‌ର ଭିଡିଓରେ ବି ମୁଇଁ ଏନ୍ତା ଟାଇପ୍‌ର ବତେଇଥିଲି। ତ ସେଥି କାଣା ଥିଲା କି ଡବଲ୍ ଟେପ୍ ଦେଇକରି ଚପକେଇଥିଲି ଆଉ ସେଟା ଅଲଗା ଡବା ଥିଲା। ତ ଏଟା ଚୁଡ଼ି ଡବାରେ ଏନ୍ତା ଅଠା ଦେଇକରି ଏଟା ଗୁଟେ ଭିଡିଓ ବନେଇ ଦଉଛେଁ। ତ ଅଲଗ୍ ଅଲଗ୍ ଟାଇପ୍‌ରେ ଆପଣମାନେ ବି ୟୁଜ୍ କରିପାରବେ। ତ ଦେଖୁନ୍, ଏଟା ବି କେତେ ଇଜିଲି ଏନ୍ତା ଜଲି ଯାଏସି। ତ ଆମେ ଯେତେବେଲେ ହେନ୍ତା ରଖିଥିସୁଁ, ମାଚିସ୍ ମାନେ ଲେସରେଇ ଯାଏସି, ଜଲେନି। ତ ଏନ୍ତା ହିସାବେ ରଖିଥିବେ ବେଲେ ବହୁତ ହି ସେଫ୍ଟି ରହେବା ଆଉ ଭଲ୍ ହିସାବେ ଜଲବା। ତ ଆମର୍ ମାଚିସ୍ କାଡ଼ିଟା ମାନେ ବେକାର୍ ନି ହଏ। ତ ନେକ୍ସଟ ଆଇଡ଼ିଆକେ ଯିମା। ଦେଖୁନ୍, ଇଟା ମୁଇଁ ଦାଏଲ୍ ଭରବି ଏନ୍ତା ଗୁଟେ କାଁଚର ବୋତଲରେ। ତ ଏନ୍ତା କାଁଚର ବୋତଲରେ ଆମେ ଯେନ୍ସିଟା ବି ଭରଲେ କାଣା ହେସି ନା ପଡ଼ି ଯାଏସି। ତ ଆମେ ଦେଖୁନ୍, ଯେନ୍ ମାଚିସ୍ର ଖୋଲ୍ ଅଛେ ଏଟା, ସେଟାକେ ଏନ୍ତା ୟୁଜ୍ କର୍ମା। ତ ଏନ୍ତା କାଁଚର ବୋତଲରେ ମାଚିସ୍ର ଡବାକେ ଆମେ ଦେଇକରି ଚିନି ହଉ କି ଦାଏଲ୍ ହଉ, ଯେନ୍ସିଟା ବି ଆମେ ଏନ୍ତା ଭର୍ମା ହେଲେ ବହୁତ ହି ଇଜିଲି ଭରି ହେଇଯାଏସି ଆଉ ପଡ଼େନି। ତ ଦେଖୁନ୍, ମୁଇଁ ଏନ୍ତା ହିସାବେ ଏଟାକେ ଭରି ଦଉଛେଁ। ତ ଏନ୍ତା ହିସାବେ ଆମେ ଟିକେ ଟିକେ ଆଇଡ଼ିଆ କର୍ମା ହେଲେ ଆମର୍ ମେହନତ୍ଟା ବି କମ୍ ହେବା। ଆଉ ଯଦି ପଡ଼ିଦେଲେ ବି କାଣା ହେସି ନା ଆମକୁ କାମଟା ବେଶୀ ଟିକେ ହେଇଯାଏସି। ତ ଏନ୍ତା ହିସାବେ ଆମେ ଆଇଡ଼ିଆ କଲେ ଆମର୍ କାମଟା ଇଜି ହେବା ଆଉ ଜଲ୍ଦି ହେଇପାରବା, ବେଶୀ ମେହନତ୍ କରି ନି ପଡ଼େ। ତ ଦେଖୁନ୍, ଏନ୍ତା ହିସାବେ ଆପଣମାନେ ବି ମାଚିସ୍ର ଖୋଲକେ ୟୁଜ୍ କରିପାରବେ। ଚାଲୁନ୍ ନେକ୍ସଟ ଆଇଡ଼ିଆକେ। ତ ଯେନ୍ ମାଚିସ୍ର ଖୋଲକେ ତ ଆମେ ୟୁଜ୍ କଲା, ତ ଦେଖୁନ୍, ମାଚିସ୍ର ଯେନ୍ ଭିତରେ ଥିସି ବକ୍ସକେ ବି ୟୁଜ୍ କର୍ମା। ତ ଏନ୍ତା ପ୍ଲାଷ୍ଟିକ୍ର ଡବା ଗୁଟେ ନେଇଯିବେ। ଆଉ ଦେଖୁନ୍, ଚାରିଟା ମୁଇଁ ଏନ୍ତା ମାଚିସ୍ର ଭିତରର୍ ବକ୍ସକେ ନେଇଯାଇଛେଁ ଆଉ ଏନ୍ତା ହିସାବେ ରଖିଦଉଛେଁ। ତ ଇଟା ଆମେ କାଣା ୟୁଜ୍ କର୍ମା ଦେଖମା। ଆପଣମାନେ ସିଲେଇ କରୁଥିବେ ହେଲେ ଏନ୍ତା ହିସାବେ ରଖବେ। ଦେଖୁନ୍, ଏଥିକା ମୁଇଁ ବଟମ୍ ରଖିଦେଲି ଆଉ ଗୁଟେ ସାଇଡ଼୍ରେ ଦେଖୁନ୍, ଯେତ୍କି ବି ଆମର୍ ସିଲେଇର ସାମାନ ଅଛେ, ସେଟାକେ ରଖିଦଉଛେଁ। ଆପଣମାନେ ଷ୍ଟୋନ୍ ବି ରଖିପାରନ୍ କି ଆଉ କିଛି ବି ଜୁଏଲାରୀ, ଇୟରିଙ୍ଗ, ଇଟା ଗୁଡ଼ାକ ବି ଆପଣମାନେ ଏନ୍ତା ହିସାବେ ରଖିପାରବେ। ତ ମୁଇଁ ଇଟା ସିଲେଇର ସାମାନ ମାନକେ ଏନ୍ତା ରଖିଦଉଛେଁ। ଦେଖୁନ୍, ଏନ୍ତା ସୁଜି ମାନକେ ରଖିଦେଲି, ତାର୍ ପରେ ଆମର୍ ସୂତାକେ ରଖିଦେମା। ଆଉ ଇଟା ଯେନ୍ଟାକି ସୂତା ରୋଲ୍ କରସି, ସେଟାକେ ବି ରଖିଦେଲି। ତ ଦେଖୁନ୍, ଏନ୍ତା ହିସାବେ ଆମେ ରଖିଥିମା ହେଲେ ଇଜିଲିରେ ଆମେ ଯେନ୍ଟା ଖୁଜ୍ମା ପାଇପାରମା। ଆଉ ଟେପ୍କେ ବି ସାଇଡ୍ ଆଡ଼େ ଜାଗା ଅଛେ ବୋଲେ ସାଇଡ୍ ଆଡ଼େ ରଖିଦେମା। ତ ଆପଣମାନେ ବି ଯେନ୍ସିଟା ବି ଆପଣମାନଙ୍କୁ ଭଲ୍ ଲାଗ୍ବା, ଏନ୍ତା ହିସାବେ ମାଚିସ୍ର ଖାଲି ବକ୍ସକେ ୟୁଜ୍ କରବେ। ତ ଫ୍ରେଣ୍ଡମାନେ, ମୋର୍ ଆଇଡ଼ିଆଟା ଆପଣମାନଙ୍କୁ କେନ୍ତା ଲାଗଲା, କମେଣ୍ଟ ସେକ୍ସନରେ ବତାବେ। ଆଉ ମୋର୍ ଭିଡ଼ିଓଟା ଭଲ୍ ଲାଗିଥିଲେ ଜରୁର ଜରୁର ଗୁଟେ ଲାଇକ୍ଟେ କରିଦେବେ। ଆଉ ନୂଆ କରି ଆସିଛନ୍ ହେଲେ ମୋର୍ ଚ୍ୟାନେଲ୍କେ ଲାଇକ୍ଟେ କରବେ, ସବସ୍କ୍ରାଇବ୍ କରବେ ଆଉ ତାର୍ ସାଙ୍ଗେ ବେଲ୍ ଆଇକନ୍କେ ଦବେଇ ନେବେ। ତ ଫ୍ରେଣ୍ଡମାନେ, ମୁଇଁ ଭିଡ଼ିଓଟା ଏତ୍କିରେ ଲାଷ୍ଟ କରୁଛେଁ। ଆଉ ଗୁଟେ ଭିଡ଼ିଓରେ ଆପଣମାନଙ୍କର ସାଙ୍ଗେ ଦେଖା ହେମା। Bye bye.